ଆ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନେ କା ମୁଇଁ। ଆହା। ଆ ତ୍ରେତା ଯୁଗ ପରେ ରାଭେରୁ, ରାଭେରୁ, ରାଭେରୁ। ସକାଲ ପାଇଲେ ରାଜା ହେଇଥିତୁ ଗୋ, କାହେଲା ଯେ ଜଙ୍ଗଲ ଗଲୁ? ବାବୁରେ, ତୁଇ ତ ସକାଲ ପାଇଲେ ରଜା ହେଇଥିତୁ, କାଏଁ ହେଲା ଯେ 14 ବର୍ଷ ବନବାସ ଗଲୁ? ତୁଇ ଗୁଟେ ଉହ୍ଲାଟେ ବୋଲଛନ୍। ଆରେ ଭୋକା, ମୋର୍ ମନ ଲାଗଲା, ମୁଇଁ 14 ବର୍ଷ ଗଲି, ମୋର୍ ମନର କଥା। ବୋଇଲେ ମୁଇଁ ଭକୁଆଟା। ମୁଇଁ ଯଦି ଭକୁଆ ହେଇଥିତି ବୋଇଲେ ହେନେ ମତେ ବାଘ ଭାଲୁ ନାଇଁ ଖାଇ ଦେଇଥିତେ। ହବ? ତୁଇ ଏକଲା ଯଦି ଜଙ୍ଗଲକେ ଯିବୁ, ଭକୁଆ ଲେଖେନ୍ ଠିଆ ହେଇଥିଲେ। ତମେ ଭକୁଆ ନେ ସେ କାଣା ସେ ତମେ? ତମେ ଭକୁଆଟା। ଆମେ ଭକୁଆ। ହଏ। ହଁ, ହଁ, ହଁ। ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନେ କା ମୁଇଁ। ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନେ କା ମୁଇଁ। ଆ ତ୍ରେତା ଯୁଗ ପରେ ରାଭେରୁ, ରାଭେରୁ, ରାଭେରୁ। ବାବୁ ଗୋ। ମାଇ ଗୋ। ସକାଲ ପାଇଲେ ରାଜା ହେଇଥିତୁ ଗୋ, କାହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରାଜା ହେଇଥିତୁ ଗୋ, କାହେଲା ଯେ ଜଙ୍ଗଲ ଗଲୁ? ବାବୁ ଗୋ। ମାଇ ଗୋ। ଏ ସୂର୍ଯ୍ୟବଂଶ ସିଂହାସନ ଗୋ, ବାମେ ଥିଲା ଶନି। କେନ୍ତା କରି ଲଗନ୍ତେ ରେ ଭାଇ। ଏ ସୂର୍ଯ୍ୟବଂଶ ସିଂହାସନ ଗୋ, ବାମେ ଥିଲା ଶନି। କେନ୍ତା କରି ଲଗନ୍ତେ ରେ ଭାଇ। ଇ କଥା ମୋର୍ ପଟେ ନାଇଁ ଗୋ, ଇ କଥା ମୋର୍ ପଟେ ନାଇଁ ଗୋ। ଆଗେ କଥା ଜାଣିଥିଲୁ, କି କହିଥିଲୁ, କି ଶୁଣିଥିଲୁ? ହଁ, ହଁ। ସକାଲ ପାଇଲେ ରାଜା ହେଇଥିତୁ ଗୋ, କାହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରାଜା ହେଇଥିତୁ ଗୋ, କାହେଲା ଯେ ଜଙ୍ଗଲ ଗଲୁ? ବାବୁ ଗୋ। ମାଇ ଗୋ। ମନ୍ଥରା ବୋଲେ କୈକେୟୀ ଭରତକେ ରଜା ଭାବିଥିଲା, ତେଣୁ କରି ଗୋ ତମକୁ ଦେଲା ସଜା। ମନ୍ଥରା ବୋଲେ କୈକେୟୀ ଭରତକେ ରଜା ଭାବିଥିଲା, ତେଣୁ କରି ଗୋ ତମକୁ ଦେଲା ସଜା। ଇ କଥା ମୋର୍ ପଟେ ନାଇଁ ଗୋ, ପିପିଲ ବାଲେ ମନକେ ନାଇଁ ଗୋ। ଇ କଥା ମୋର୍ ପଟେ ନାଇଁ ଗୋ, ପିପିଲ ବାଲେ ମନକେ ନାଇଁ ଗୋ। ଆର୍ କେନ୍ କଥା ଜାଣିଥିଲି, କି କହୁଥିଲି, କି ଶୁଣିଥିଲି? ବାବୁ ଗୋ। ମାଇ ଗୋ। ଆର୍ କେନ୍ କଥା ଜାଣିଥିଲୁ, କି କହିଥିଲୁ, କି ଶୁଣିଥିଲୁ? ବାବୁ ଗୋ। ମାଇ ଗୋ। ଯେ ମାମୁ ଗୋ। ଆର୍ କେନ୍ କଥା ଜାଣିଥିଲୁ, କି କହିଥିଲୁ, କି ଶୁଣିଥିଲୁ? ସକାଲ ପାଇଲେ ରଜା ହେଇଥିତୁ ଗୋ, କାହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରଜା ହେଇଥିତୁ ବା, କାହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରଜା ହେଇଥିତୁ ଗୋ, କାହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ, ସକାଲ ପାଇଲେ, ସକାଲ ପାଇଲେ, ସକାଲ ପାଇଲେ ରଜା ହେଇଥିତୁ ଗୋ, କାହେଲା ଯେ ଜଙ୍ଗଲ ଗଲୁ? ବାବୁ ଗୋ। ନାଇଁ ଗୋ। ତମେ ଯଦି ଉହ୍ଲାଟା ନୁହେଁ ଗୋ ପିଲା, ହଁ, ହଁ। ତମେ ଯଦି ସତ୍ୟ କୃଷ୍ଣଚନ୍ଦ୍ର ଆସିଛ ବୋଇଲେ କଥା ଟିକେ ବୁଝେଇକିରି କହ। ଆଉ ଯଦି କଥା କହି ସାରବ ଗୋ ବାବୁ, ଆମେ ଆମର ଘରକେ ଢୁକାମୁ, ଆର୍ ତୁମେ ମରି ଦେବୁ ଗୋ ପିଲା। ଆଚ୍ଛା, ଠିକ ଅଛି। ବାବୁରେ, ମାଇ ଘରକେ ପ୍ରଶ୍ନ ବୁଝିଲେ, ମାଇ ପ୍ରଶ୍ନ କଲେ ଯେ ସକାଲ ପାଇଲେ ରାମଚନ୍ଦ୍ର ରାଜା ହେବାର ଅଛେ, କାଁ ହେଲା ଯେ 14 ବରଷ ବନବାସ ଗଲା? ହେଁ? ହେଲେ ହେଡ଼େ ହେଡ଼େ ମୁନିମାନେ ଲଗନ କାଟିଥିଲେ ଯେ ରାମଚନ୍ଦ୍ର ସକାଲ ପାଇଲେ ରାଜା ହେବା ଅଯୋଧ୍ୟାରେ। ହେଲେ କାଁ ହେଇଥିଲା? ଅଯୋଧ୍ୟାର ସିଂହାସନର ବାମରେ ଶନି ବସିଥିଲା। ଶନି ଦଶା ପଡ଼ିଥିଲା। ହେଲେ ଯଦି ଶନି ଦଶା ପଡ଼ିଥିଲା, ହେ ହେଡ଼େ ହେଡ଼େ ଋଷି ମୁନିମାନେ ଭକୁଆ ଯେ ଲଗନ କାଟିଥିଲେ ସକାଲ ପାଇଲେ ରାମଚନ୍ଦ୍ର ରାଜା ହେବା ବୋଲିକି, ସେମାନେ କାଣା ଭକୁଆ ଟକା? ଇଟା ବି ନାଇଁ ହେଇପାରେ ବୋଲୁଛନ୍। ହଁ, ହଁ। ବାବୁରେ, ତ ଇଟା ବି ହେଇ ନାଇଁ ପାରେ। ରାମଚନ୍ଦ୍ର କାହିଁକି 14 ବର୍ଷ ବନବାସ ଗଲେ? ହେଁ? କି ମନ୍ଥରା ନୀଳରେ କୈକେୟୀ ମୋର ପୁଅ ଭରତ ରଜା ହଉ ଆର୍ ରାମଚନ୍ଦ୍ର ବନବାସ ଯାଉ, ଇଟା କହେଲେ କାଁ? ଇଟା ବି ନାଇଁ ହେଇପାରେ ବୋଲଛନ୍। ଇଟା ବି ନାଇଁ ହେଇପାରେ। କେନ୍ କାରଣରୁ 14 ବର୍ଷ ରାମଚନ୍ଦ୍ର ବନବାସ ଗଲେ, ଇ କଥା ବୁଝ। ହେଁ? ହେ ଶନି ଦଶା ପଡ଼ିଥିଲା, ହେଡ଼େ ହେଡ଼େ ମୁନିମାନେ ଲଗନ କାଟଲେ ଯେ 14 ବର୍ଷ ପରେ, ଇଟା ନାଇଁ ହୁଏ ବୋଲି। ମନ୍ଥରା ବଳରେ କୈକେୟୀ ଭରତକେ ରଜା କରବାର ଲାଗି ପଠାଲା, ଇଟା ବି ନାଇଁ ହେଇପାରେ ବୋଲି। କେନ୍ କାରଣ ଲାଗି 14 ବର୍ଷ ଗଲେ? କହିଦେଲେ ଖୁଲବେ ତ? ଆମର ଜାଲ ବଂଶର ମର୍ଯ୍ୟାଦା। ହଁ, ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା ଅଛେ। କହି ଦଉଛେ ଶୁନ। ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇ ଗୋ, ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ରାମାୟଣ ପଦ ସିଧା ସିଧା, ରାମାୟଣ ପଦ ସିଧା ସିଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇ ଗୋ, ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା ଅଛେ। କାଣା ମର୍ଯ୍ୟାଦା ଅଛେ ଜାନିଛ? ଆଗୋ ବଡ଼ ଭାଇ ଥାଉ ଥାଉ, ଏ ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ଏ ବଡ଼ ଭାଇ ଥାଉ ଥାଉ, ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ତେଣୁ ରାଜା ନୁ ହେଲି ଗୋ ରାଜା, ତେଣୁ ରାଜା ନୁ ହେଲି ଗୋ ରାଜା। ଥରେ ଶୁନ ଗୋ ରାଧା, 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 ଶୁନ ଗୋ ରାଧା। ମାଇ ଗୋ, ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା ଅଛେ ଯେ ମୋର ବଡ଼ ଭାଇ ରାଜା ନୁହେଁ ହେବାର ତାଲି, ଆର୍ ମୁଇଁ କେନ୍ତା କରି ଅଯୋଧ୍ୟାର ରାଜା ହେମି କହିଲି, ଆର୍ ତେଣୁକରି ମୁଇଁ ମୋର ରାଜ୍ୟରେ, ମାନେ ଅଯୋଧ୍ୟାର ରାଜା ନାଇଁ ହେଇକରି ମୁଇଁ 14 ବର୍ଷ ବନବାସ କଲି। ସମ୍ପୂର୍ଣ୍ଣ ମିଥ୍ୟା କଥା କହୁଛ ତମେ। କାଁ ହେଲା ଯେ ସମ୍ପୂର୍ଣ୍ଣ ମିଥ୍ୟା? କହ ତ। ତମେ ତ ଚାରିଟା ଭାଇ, ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ। ହଁ, ହଁ, ହଁ। ଏ ଚାରିଟା ଭାଇ ତ ରାମଚନ୍ଦ୍ର ବଡ଼। ଏ ରାମଚନ୍ଦ୍ର ବଡ଼ ଭିତରୁ ଆର୍ କିଏ ବଡ଼ ଅଛେ ବୋଲୁଛେ? ବାବୁରେ, ମାଇ ଆମକୁ ଉଲ୍ଟା କହିଲେ ଯେ ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ, ଇ ଚାରି ଭାଇ ଭିତରୁ ମର୍ଯ୍ୟାଦା ପୁରୁଷ ହଉଛନ୍ତି ରାମଚନ୍ଦ୍ର ବଡ଼। ଆର୍ ଫେର୍ ରାମଚନ୍ଦ୍ର ନୁ କିଏ ଗୁଟେ ବଡ଼ ଅଛେ ଯେ ତୁମେ ମୋର ବଡ଼ ଭାଇ ଅଛେ ବୋଇଲ, ଆର୍ 14 ବର୍ଷ ବନବାସ ପଲେଇ ଗଲ ରଜା ନାଇଁ ହେଇକିରି। ଆର୍ ତୁମର ସୂର୍ଯ୍ୟବଂଶର ମର୍ଯ୍ୟାଦାକେ ଦେଖଉଛ ବୋଲଛ। ବତେଇ ଦେମା କାଁ ଆମର ବଡ଼ ଭାଇ କିଏ ଥିଲା ଯେ? ବାବୁରେ, କହିଦେଲେ ଖୁଲବେ କାଁ ପଚରା? ଆଗ କହିସାର ତ। ମନ ଦେଇକିରି ଶୁଣ। କହ ଗୋ ବାବୁ। ଆଗୋ ଦଶରଥ ବ୍ରହ୍ମ ଜାଣା, ଜନ୍ମ ହେଲେ ବିଭୀଷଣ, ଜନ୍ମ ହେଲେ ବିଭୀଷଣ। ହେ ଦଶରଥ ବ୍ରହ୍ମ ଜାଣା, ଜନ୍ମ ହେଲେ ବିଭୀଷଣ, ଜନ୍ମ ହେଲେ ବିଭୀଷଣ। ଆରେ ମାନେ ବଡ଼ ଭାଇ କର ହେଜା, ମାନେ ବଡ଼ ଭାଇ ମୋର ହେଜା। ଘରେ ଶୁଣ ଗୋ ରାଧା, ଶୁଣ ଗୋ ରାଧା, ଶୁଣ ଗୋ ରାଧା। ମାଇ ଗୋ, ଦଶରଥଙ୍କର ବ୍ରହ୍ମରୁ ବିଭୀଷଣର ଜନ୍ମ ହେଇଥିଲା। ମୋର ବାପା ହଉଛନ୍ ଦଶରଥ। ସେଇ ଦଶରଥ ବ୍ରହ୍ମରୁ ବିଭୀଷଣର ଜନ୍ମ ହେଇକି ସେ ଲଙ୍କାରେ ରହୁଥିଲେ। ତେଣୁକରି ମାନ୍ୟରେ ମୋର ବଡ଼ ଭାଇ ବିଭୀଷଣ ଲଙ୍କାରେ ରାଜା ନୁହେଁ ହେବାର ତାଲି, ଆର୍ ମୁଇଁ ଅଯୋଧ୍ୟାରେ କେନ୍ତା କରି ରାଜା ହେମି ବୋଲି ଆର୍ 14 ବର୍ଷ ବନବାସ ଗଲି। କାଁ ହେଲା ଯେ ମୋର ବଡ଼ ଭାଇ କେନ୍ତା କରି ହେଲେ କହିଦେମି। ମାଇ ଗୋ, ଦିନେ ଶୂନ୍ୟରୁ ବାଣୀ ହେଲା ରାବଣକେ। ହେ ମୂଢ଼ ଦୈତ୍ୟ ରାବଣ, ହେ ଅଯୋଧ୍ୟାର ଦଶରଥ ଔରସରୁ ଯେ ତାର ପ୍ରଥମ ପୁତ୍ର ବା ତାର ପିଲା ଯିଏ ଜନ୍ମ ହେବା, ସେ ତୋର ଲଙ୍କାକେ ଧ୍ୱଂସ କରିଦେବା ବୋଇଲେ। ଭଗବାନ ଯେତେବେଳେ ଶୂନ୍ୟବାଣୀ ଦେଲେ, ରାବଣ ଚିନ୍ତା କଲା ଯେ ଦଶରଥର ଔରସରୁ ଯେନ୍ ପୁତ୍ର ଜନ୍ମିବା, ଆମର ଲଙ୍କାକେ ଧ୍ୱଂସ କରବା। ଠିକ ଅଛେ ବଏଲା, ଆର୍ ଅଯୋଧ୍ୟାକେ ପଲେଇ ଗଲେ, ଆର୍ ଦଶରଥର ବ୍ରହ୍ମନଳୀକେ କାଟିକରି ରାବଣ ପଲେଇ ଆସଲା। ଲଙ୍କାକେ କାଟିକରି ପଲେଇ ଆଇଲା, ଗୁଟେ ମଠିଆରେ ଭରିଦେଲା, ତାର ମାକେ କହେଲା, ନିକଷା ଦେବୀକେ କହେଲା, ତାର ମା ନାଁ ହଉଛେ ନିକଷା। ମା ଗୋ, ଇ ମଠିଆରେ ବିଷ ଅଛେ, ତମେ କେହି ଖାଇବ ନାଇଁ, ଇଟା ବିଷ ମହରା ଅଛେ ବଏଲା। ତ ନିକଷା ଦେବୀ ବିଶ୍ୱାସ କଲା ଯେ ମୋର ପୁଅ ହେ ଘରେ ମହରା ରଖିଛେ ମଠିଆ। ରାବଣ ଯେତେବେଲେ ଯାଇଛେ ବନ ପାର୍ଥିରେ ମୃଗୟାରେ, ସେ ନାଇଁ ଫିରଲା 1 ବର୍ଷ ପର୍ଯ୍ୟନ୍ତ। ଯେତେବେଲେ ନାଇଁ ଫିରଲା, ତାର ମା ନିକଷା ଦେବୀ କାନ୍ଦି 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 ଗୁଲଗୁଲା ହେଇକରି କାନ୍ଦଲା ବର୍ଷେ ତକ। ଆର୍ ଚିନ୍ତା କଲା ଯେ ପୁଅ ଯଦି ହଜି ଯାଇଛେ ବେଲେ ମାର ଛାତି ଦମ ଧରବା ଭଲ କେବେ ନୁହେଁ, ଯେ ମୋର ପୁଅକେ ସ୍ୱର୍ଗର ଦେବଗଣ ମାନେ ଆସିକରି ପାଦ ତଳେ ଖଟୁଥିଲେ ଯେ ବୀରବର ବୀରାଧି ପ୍ରତାପ, ସେ ଏଡ଼େ ବଡ଼ ମୋର ବୀରବର ପୁଅ ଆଜି ନାଇନ ଘରେ, ଆର୍ ମୁଇଁ ବଞ୍ଚି ଥାଇକରି କାଏଁ ଲାଭ? ଆର୍ ମୋର ପୁଅ ତ ହେ ଘରେ ମଠିଆରେ ବିଷ ରଖିଛେ, ହେ ବିଷ ଆନିକରି ଖାଇଦେସି ମୋର ପୁଅକେ ଯଦି ମୁଇଁ ନାଇଁ ଭେଟଲି ବଏଲା। ଆର୍ ନିକଷା ଦେବୀ ସେ ମଠିଆରୁ ବିଷ ଭାବିକରି ସେଇ ଦଶରଥ ବ୍ରହ୍ମକେ ଖାଇଦେଇଛେ। ତ ନିକଷା ଦେବୀ ଗର୍ଭବାସ ହେଇଗଲା। ରାବଣ ଲଙ୍କାକେ ପହଞ୍ଚିବାର ବେଲକେ ବିଭୀଷଣ ଜନ୍ମ ଗ୍ରହଣ କରିଦେଇଛେ। ତ ଅଯୋଧ୍ୟାର ଦଶରଥର ବ୍ରହ୍ମ ନିକଷା ଦେବୀର ପେଟୁ ଜନ୍ମ ହେଲା, ମୋର ବଡ଼ ଭାଇ ହେବା କି ନାଇଁ? ରାମଚନ୍ଦ୍ର ମାନ୍ୟରେ ବଡ଼ ଭାଇ ହେବା କି ନାଇଁ? ତେଣୁକରି ରାମଚନ୍ଦ୍ର ଚିନ୍ତା କଲେ ଯେ ମୋର ବଡ଼ ଭାଇ ଲଙ୍କାରେ ଅଛେ, ରଜା ନାଇଁ ହେବା। ଆର୍ ମୁଇଁ ସାନଟା କେନ୍ତା କରି ରଜା ହେମି? ତେଣୁକରି ରଜା ନାଇଁ ହେଲେ, ଆର୍ 14 ବର୍ଷ ବନବାସ। ମାଇ ଗୋ, ଆଗୋ ରାଜେ ନ ମୁଁ ରାଜା ହେଲି, ତେଣୁ ବନବାସ ଗଲି ଗୋ, ତେଣୁ ବନବାସ ଗଲି। ଏ ରାଜେ ନ ମୁଁ ରାଜା ହେଲି, ତେଣୁ ବନବାସ ଗଲି ଗୋ, ତେଣୁ ବନବାସ ଗଲି। ରାବଣ ମାରି କଲି ତାକୁ ରାଜା, ରାବଣ ମାରି କଲି ତାକୁ ରାଜା। ହରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମୁଁ ଠାକୁଆ ଘର ରାଜା କଲି, ମୁଁ ପଛେ ରାଜା ହୋଇବି ଗୋ, ମୁଁ ପଛେ ରାଜା ହୋଇବି। ଏ ଠାକୁଆ ଘର ରାଜା କଲି, ମୁଁ ପଛେ ହୋଇବି ଗୋ, ମୁଁ ପଛେ ରାଜା ହୋଇବି। ଏ ଭିତରର ମଜା ଲାଗେ ବାଧା। ମାଇ ଗୋ! ମାଇ ଗୋ!